ତ ହଁ ସାଙ୍ଗମାନେ, ଇଟା ଆମର୍ କେନ୍ଦୁଝରରେ ଅଛେ, ସାନଘାଗରା ବୋଲସନ୍ ଇଟା। ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଏ। ତ ଚାଲୁନ୍ ଦେଖମା ଭିତରକେ କାଣା କାଣା ଅଛେ ଯେ ସେନ। ତ ହଁ ସାଙ୍ଗମାନେ, ଦେଖିପାରୁଥିବେ କେତେ ବ୍ୟୁଟିଫୁଲ୍ ସୁନ୍ଦର ଦେଖାଯାଉଛେ ସିନେରୀ ପୁରା, ବହୁତ ବଢ଼ିଆ ଜାଗା। ଆରେ ବାଃ, ଡାଇନୋସର। ସାଙ୍ଗମାନେ, ଡାଇନୋସର ଦେଖୁନ୍, ଡାଇନୋସର। ଚିତାବାଘ ଦେଖୁନ୍, ଚିତାବାଘ। ତ ହଁ ସାଙ୍ଗମାନେ, ଚାଲୁନ୍, ଇଟା ସାନଘାଗରାର ୱାଟରଫଲ୍ ନିକେ ରାସ୍ତା ଯାଇଛେ, ଦେଖମା ଆଗକେ। ତ ହଁ ସାଙ୍ଗମାନେ, ଦେଖିପାରୁଥିବେ ସାନଘାଗରା ୱାଟରଫଲ୍ ଲେଖା ହେଇଛେ, ଇଟା ତଲକେ ରାସ୍ତା ଯାଇଛେ। ଚାଲୁନ୍ ଦେଖମା ୱାଟରଫଲ୍। ଦେଖୁନ୍, ସବେ ଯାଉଛନ୍।